ହ୍ୟାଲୋ ଫ୍ରେଣ୍ଡସ୍, ଆଜି ବନାମା ଅଣ୍ଡା ତରକାରୀ। ତ ଚାଲୁନ୍, ଅଣ୍ଡା ତରକାରୀ ପ୍ରିପାରେସନ୍ କର୍ମା। ମୁଇଁ ଆଲୁ ଅଣ୍ଡା ସିଝେଇ ସାରିଲିନ, ନିଛି ବି ସାରିଲିନ। ତ ଚାଲୁନ୍ ବନାମା, ମୁଇଁ କେନ୍ତା ବନାସି ଆପଣମାନଙ୍କୁ ଫୁଲ୍ ରେସିପି ଦଉଛି। ସୋ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବ, ମୁଇଁ ଅଣ୍ଡା ତରକାରୀ ରାନ୍ଧମି। ତ ଇଟା ଅଣ୍ଡାକେ ସିଝେଇ କରି ନିଛି ସାରିଥିଲିନ, ଆଉ ତେଲ୍ ଦେଇକରି ହଳଦୀ ଟିକେ ଦେଲି, ଆଉ ଅଣ୍ଡା ବି ହେଇଗଲା, ଦେଖୁନ୍ ଭାଜି ସାରିଦେଲି। ତ ଏଠାନେ ମୁଇଁ ଏଛିନି ଦେବି ମସଲା, ତ ଆପଣମାନେ ଦେଖିବେ। ତ ଏଠାନେ ମସଲା ଦେବାର ଆଘନୁ ସୁର୍ଷେ ଯୁଡ଼େ ଫୁଟେଇ ଦେଲି, ତାରପରେ ଦେମି ମସଲା କହୁନ୍ ତ। ତ ଆଜିର ଭିଡିଓ ବହୁତ ଛୋଟିଆଟେ ଅଛେ। ଆପଣମାନଙ୍କୁ ଆମର ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରିକି ନିଶ୍ଚୟ କହିବେ। ଆଉ ୟୁଟ୍ୟୁବରେ ଦେଖୁଥିଲେ ସବସ୍କ୍ରାଇବ୍ ଟେ ନିଶ୍ଚୟ କରିଦେବେ, ଆଉ ଇନଷ୍ଟାରେ ଦେଖୁଥିଲେ ଫଲୋ ବି କରିଦେବେ। ଏଇଟା ଦେଖୁନ୍, ମସଲା ବି ମୁଇଁ ସେଟା କରଲିନ, ମସଲା ବି ମୋର ହେଇଗଲାନ। ତ ଏଇଟା ଏଛନିକା ଦେଇଦେମି ଅଣ୍ଡା ଆଲୁକେ, ଆଉ ବାସ୍ ହେଇଗଲା ମୋର ଅଣ୍ଡା ତରକାରୀ। ଆପଣମାନେ ଅଣ୍ଡା ତରକାରୀ କେନ୍ତା ବନାସନ୍ କମେଣ୍ଟ କରି କରି ନିଶ୍ଚୟ କହିବେ। ଆଉ କାଁ କହେସନ୍ କି ଆପଣମାନଙ୍କର ବର୍ଷା ହଉଛି କି ନି ହେବାର, କହିବେ କମେଣ୍ଟ କରି କରି ନିଶ୍ଚୟ। ତ ଚାଲୁନ୍ ଆଜି।